ନିତା ସିଲେଇ ଚ୍ୟାନେଲକେ ସମସ୍ତକେ ସ୍ୱାଗତ ଜଣାଉଛେଁ। ଆଗରୁ ତ ଆମେ ବ୍ଲାଉଜର ହାତର ଡିଜାଇନ ଦେଖିଥିଲା, ଆଜି ଆର୍ ଗୁଟେ ହାତର ଡିଜାଇନ ଦେଖମା। ଇଟା ଅସ୍ତର କପଡ଼ାରେ ମୁଇଁ ପେପର ପେଷ୍ଟିଂ କରିଦିଛେଁ ଆର୍ ସର୍କଲ କରିକିନା ଡ୍ର ଗୁଟେ କରିଦିଛେଁ। ବ୍ଲାଉଜକେ ଏନ୍ତି ଟୁ ଫୋଲ୍ଡ କରିଦେମା, ଆଉ ଇତାର ମିଡିଲ ପଏଣ୍ଟରେ କଟ୍ ଗୁଟେ ଲଗେଇଦେମା। ଇ କପଡ଼ାରେ ବି ମୁଇଁ କଟ୍ ଗୁଟେ ଲଗେଇଛେଁ। ଦେଖୁନ୍, ଇ କଟ୍କେ ଆର୍ ଇ କଟ୍କେ ଆମେ ମିଶେଇ କରି, ଇ ଯେନ୍ ମୁଇଁ ଗୋଲ କରିଛେଁ, ଇତାର ଉପରେ ଆମେ ସିଲେଇ ଦେମା ଆର୍ ସାଇଡ୍ରୁ କରି ଟିକେ ଛାଡ଼ିକିନା କପଡ଼ା କାଟିଦେମା। କାଟି ସାରିଲା ପରେ ଛୋଟ ଛୋଟ କଟ୍ ମାନେ ଲଗେଇଦେମା। କାଟି ଦେଇ ସାରିଲା ପରେ ଇ ଯେନ୍ ଆମେ ଅସ୍ତର ଜଏଣ୍ଟ କରିଥିଲା, ଇଟାକେ ଆମେ ଭିତର ଆଡ଼େ ଉଲ୍ଟି ଦେମା। କପଡ଼ାକେ ଉଲ୍ଟେଇ ସାରିଲା ପରେ ଇତାର ଉପରେ ଆମେ ସିଲେଇ ଗୁଟେ ଦେଇଦେମା। 4 ଇଞ୍ଚର ସର୍କଲର ଗୁଟେ ମୁଇଁ କପଡ଼ା ନେଇଥିଲି, ତାକେ କାଟି ଦେଇଛେଁ ସର୍କଲ କରିକିନା। ଇତାର ଚାରି କୁତି ଆମେ ସିଲେଇ ଦେମା। ଇଟା ତ ଆମର୍ ଦୁଇଟା କପଡ଼ା ଥିଲା, ତ ଆମେ ଗୁଟେ କପଡ଼ାକେ ଛାଡ଼ି କରି ଆର୍ ଗୁଟେ କପଡ଼ାକେ ଆମେ କାଟିଦେମା। ଟିକେ କଟ୍ ଲଗେଇଦେମା। କଟ୍ ଲଗେଇ ଦେଇ ସାରିଲା ପରେ ଇ ଯେନ୍ ଆମେ ଚାରି କୁତି ସିଲେଇ ଥିଲା, ତାକେ ଏନ୍ତି କରି କପଡ଼ାକେ ଭିତରକେ କରିଦେଲେ ଇ ଉଲ୍ଟି ଯିବା। ଦେଖୁନ୍, କେନ୍ତା କିନା ଉଲ୍ଟି ଗଲା। ଆଗଆଡ଼େ କେନ୍ତା ଦିଶୁଛେ, ପଛଆଡ଼େ କେନ୍ତା ଦିଶୁଛେ। ପଛଆଡ଼େ ଆମର୍ କଟ୍ ଅଛେ। ଦେଖୁନ୍, ସେଟାକେ ଆମେ କାଁ କର୍ମା, ଇଟାକେ କଟ୍ ଯେନ୍ ଆଡ଼େ ଥିବା ସେଟାକେ ଆମେ ଉପର ଆଡ଼େ ରଖମା, ଆରୁ ଏନ୍ତି କରି ଥରେ ଫୋଲ୍ଡ କରିଦେମା, ଆରୁ ଇଆଡ଼ୁ ଥରେ ଫୋଲ୍ଡ କରିଦେମା। କରି କରି ଇତାର ମଝିରେ ଆମେ ଏନ୍ତି କରି ରଖିଦେମା। ଯେନ୍ ଆମର୍ ରେଡ୍ କଲର୍ର କପଡ଼ା ଥିବା ଆମେ ତଲେ ରଖିଦେମା, ଆର୍ ବ୍ଲାଉଜ ଯେନ୍ ସିଲେଇ ଥିଲା ଆମର୍ ହୋଲ୍ ହେଇଛେ ଦେଖୁନ୍, ସେଟାକେ ଆମେ ଉପରେ ରଖିଦେମା। ଏନ୍ତି କରି ରଖିକରି ଇତାର ଉପରେ ଗୁଟେ ସିଲେଇ ଦେଇଦେମା। ଦେଖୁନ୍, ଇଟା ଆମେ ସାଇଡ୍ ସାଇଡ୍ରେ ସିଲେଇ ଦେଲା, ଫ୍ରଣ୍ଟ ଆଡ଼େ କେନ୍ତା ଦିଶୁଛେ, ବ୍ୟାକ୍ ସାଇଡ୍ରେ କେନ୍ତା ଦିଶୁଛେ। ଇ ଯେନ୍ ପଛ୍ ଆଡ଼େ କପଡ଼ା ଟିକେ ବାହାରିଛେ ଦେଖୁନ୍, ଇଟାକେ ଆମେ କାଟି ବି ଦେଇ ପାରମା। ପରେ କାଟମା ଇଟାକେ। 6 ଇଞ୍ଚ ଲମ୍ବାର ମୁଇଁ ଦୁଇଟା ଏନ୍ତି ଡୋରି ବନେଇ ଦେଇଛେଁ ଗ୍ରୀନ୍ କଲର୍ର। ଇଟାକେ ଆମେ କାଁ କର୍ମା, ଏନ୍ତିକିନା ଟିକେ ଫୋଲ୍ଡ କର୍ମା, ଆର୍ ଇତାର ଉପରେ ରଖମା, ଏନ୍ତିକିନା ତଲ୍ ତକ୍ ଆମେ ସିଲେଇ ଆନମା। ଇଟା ଆମେ ସିଲେଇ ସାରଲା ପରେ କେତେଟା ମୋତି ନେମା, ଆରୁ ଇ ସାଇଡ୍ରୁ ଯେନ୍ ଆମର୍ ଫ୍ଲାୱାର ଯେନ୍ ଡିଜାଇନ ରୋଜଟା ବନେଇଛୁଁ, ସେନେ ଟିକେ ଲଗେଇଦେମା। କେତେ କମ୍ ସମୟ ଭିତରେ ଆମେ ରୋଜ ଫ୍ଲାୱାରର ହ୍ୟାଣ୍ଡ ଡିଜାଇନଟେ ବନାଲା ଦେଖୁନ୍। ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଛେ, ମୋର୍ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ରହିଲି, ନମସ୍କାର।